ଆପଣଙ୍କର ପରିଚୟ ଦେବେ। ଜୟ କୋଶଲ, ଜୟ ମା ସମଲେଇ। ମୁଁ ଖଗେଶ୍ୱର ପ୍ରଧାନ। ଆଜି ଆପଣ ଅପେରାକେ ବିରୋଧ କରିଥିଲେ, କାଁ ହେଲା ଯେ ବିରୋଧ କରିଥିଲେ? 100% କର୍ମୁ ଆଜ୍ଞା। ଯେ ପ୍ରକାର ପାତର ଅନ୍ତର କରୁଛନ୍ ପଶ୍ଚିମ ଓଡ଼ିଶା ଲୋକକେ ନେଇକିରି, ପୁରା 100% ଅପେରା। ଆମର କେନ୍ସି ଆର୍ଟିଷ୍ଟକେ ଯେନ୍ ପ୍ରକାର ଅପମାନ କରିଛନ୍, ମାକେ, ମା ସମଲେଇକେ ବି ନାଇଁ ଛାଡ଼ି ଲାଷ୍ଟକେ ଏ ପ୍ରକାର ବାଇଟ୍ ମାନେ ଦଉଛନ୍, ସେଟା ବହୁତ ଦୁଃଖର କଥା ଆଜ୍ଞା। ଆର୍ ଅପେରା ଆମର ଏରିଆ ଚଲେ ନାଇଁ ଦଉ ଆଜ୍ଞା। ଜୟ, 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 ଜୟ। ଆପଣଙ୍କର ପରିଚୟ ଦେବେ। ମୋର୍ ନାଁ ହେଲା ଅଜୟ କୁମାର ନାୟକ। ଆଜି ଆପଣ ଅପେରାକେ ବିରୋଧ କରିଥିଲେ, କାଁ ହେଲା ବିରୋଧ କରିଥିଲେ? ଦେଖୁନ୍, ଆମେ ଇ ଅପେରା ବୋଲି ନାଇଁ ସେ, ଆମେ ବହୁତ ଜାଗା ଅପେରା ବିରୋଧ କରି ସାରିଲୁନ, ଫିର୍ ବି ଜାନି ଜାନି ଇ ଗାଁ ବାଲେ ଅପେରାକେ ଆଜି ଚାଲୁ କଲେ। ତ ଆମେ ତାର ଆଗରୁ ଆମେ ମିଟିଂ ବି କରିଛୁ, ଆମେ ତାଙ୍କୁ ଶାନ୍ତି ଶୃଙ୍ଖଳା ବନ୍ଦ କରବାର୍ ଲାଗି କହିଲୁ, ଫିର୍ ବି ଅପେରା ବନ୍ଦ ନାଇଁ ହେଲା। ତ ସେଥିର୍ ଲାଗି ଆମେ ନିଜେ ଏକା ଯାଇକରି ଷ୍ଟେଜରେ ଆମେ ଆଜି ଅପେରାକେ ବନ୍ଦ କଲୁ। ବହୁତ କଳାକାର ଅଛନ୍, ତାକର ପେଟ୍‌କେ ମାରଲା ବୋଲିକରି ସେମାନେ ଅବଜେକ୍ସନ କରୁଛନ୍ ପୂର୍ବ ଓଡ଼ିଶା ବାଲେ, ଯେହେତୁ ଆପଣମାନେ ଯେହେତୁ ବିରୋଧ କଲା ପିରିୟଡ଼, ସେଟାକେ ନେଇ କାଣା କହେବେ? ଆପଣ ନାଇଁ ଜାଣିଥିବେ, ମୁଇଁ ବି ଗୁଟେ କଳାକାର। ଆଉ ମୁଇଁ ବି ବହୁତ ଗୁଡ଼ାଏ ଥିଏଟର ଫେଟର ନେଇକରି ବହୁତ ଗୁଡ଼ାଏ ଜାଗାରେ ମୁଇଁ ପ୍ଲେ କରସି। ଇନେ କଳାକାରକେ ଆମେ ନାଇଁ ମାରି। ଆମେ ଦେଖୁନ୍, କଳାକାରକେ ଆମେ ନାଇଁ ମାର, ଆମେ କଳାକାରକେ ବିରୋଧ ନାଇଁ କରବାର୍ ତ ଟୋଟାଲି। ଆମେ କାହାକେ ବିରୋଧ କରୁଛୁ? ଆମେ ମାନେ ଆମର ଅଞ୍ଚଳର, ଆମର ଯେନ୍ ଜିନିଷ, ଯେନ୍ କୋଶଳ ଅଞ୍ଚଳର ଆମର ଯେନ୍ ହକ୍ ଅଛେ, ଆମର ସେ ହକ୍‌ର ଲଢ଼େଇ ଏଇଟା। ଆମେ କେନ୍ସି କଳାକାରକେ ନାଇଁ ବିରୋଧ ନାଇଁ କରବାର୍।